ଆପଣମାନେ କହେସନ୍ ଶାଢ଼ୀରେ ପ୍ରାୟ ଜାଗାରେ ସାଇନିଂ ନାଇଁ ରହେବାର୍, ଚମକ୍ ନାଇଁ ରହେବାର୍। ଦେଖୁନ୍, ଶାଢ଼ୀର ଚମକ୍ ଦେଖୁନ୍, ସାଇନିଂ ଦେଖୁନ୍ କେନ୍ତା ରହୁଛେ। ପୁରା ପଏସା ଉସୁଲ କଲେକ୍ସନ୍। ଆପଣମାନେ ଇନକି ଆସବେ, ଏନ୍ତା ଛୁଇଁକିରି ଦେଖବେ, ନିଜେ ଜାନି ପାରବେ ଶାଢ଼ୀର କ୍ୱାଲିଟି କାଣା ଏ, କେତେ ନମ୍ବର ସୂତା ଶାଢ଼ୀ ହେଇଛେ। ଆରେ ବାହ, ଲଲିତା ବିଶାଖା ସେଟା ବି ଅରିଜିନାଲ ପାଟରେ। ଏ ଦେଖୁନ୍ ନାନୀ ବହେନ, ଅରିଜିନାଲ ସମ୍ବଲପୁରୀ ପାଟ ଶାଢ଼ୀ, ଲଲିତା ବିଶାଖା ସମ୍ବଲପୁରୀ ପାଟ ଶାଢ଼ୀ ଅରିଜିନାଲ ଉପରେ। ଦେଖୁନ୍ କେନ୍ତା ହେଇଛେ। ସମସ୍ତଙ୍କୁ ଜୁହାର, ନମସ୍କାର, ପ୍ରଣାମ। ଆଶା କରୁଛେ ଆପଣମାନେ ସମସ୍ତେ ବହୁତ ଭଲେ ଥିବେ। ଆଜି ଆମେ ବହୁତ ଦିନ ବାଦ ଚାନ୍ଦନୀ ବହେନଙ୍କର ସହିତ ଭେଟଘାଟ ହେମା ଆଉ ତାଙ୍କର ନ୍ୟୁ କଲେକ୍ସନ୍ ମାନେ ଦେଖମା। ବହେନକୁ ମୋର୍ ଜୁହାର। ଜୁହାର। ଭଲ ଅଛନ୍? ହଁ। ତ ଆମର ଅଡିଏନ୍ସଙ୍କର ଲାଗି ଇ ଭିଡିଓରେ କେନ୍ତା କଲେକ୍ସନ୍ ରହେବା? ଇ ଭିଡିଓରେ ଆମେ ଆନିଛୁଁ, ଏଇଟା ତ ବିହାଘର ସିଜନ ଫିଲହାଲ ଚାଲୁଛେ, ବାକି ତାର ସାଙ୍ଗେ ସାଙ୍ଗେ ଆସୁଛେ ଆମର ମକର ସଂକ୍ରାନ୍ତି। ଆଉ ତାର ଲାଗି ବହୁତ ଭଲ ଭଲ କଲେକ୍ସନ୍ ମାନେ ଆନିଛୁଁ। ଆଉ ଦେଖିନଉନ୍, ଏଇଟା କଟନର କଲେକ୍ସନ୍ ମାନେ, ସିଲ୍କ ବର୍ଡର ଉପରେ। ଆଚ୍ଛା, ଆଜି ଖାଲି କଟନ ରହେବା? କଟନ ରହେବା, ପାଟ ବି ରହେବା। ଆଚ୍ଛା, ପାଟ ବି ରହେବା। ପାଟ ରହେବା, ଯେନ୍ଟା ବ୍ରାଇଡାଲର ଲାଗି ପୁରା ଅନା ହେଇଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଭିଡିଓକେ ମୁଇଁ ଷ୍ଟାର୍ଟ କରୁଛେଁ, ଆପଣମାନେ ଭିଡିଓକେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ୱାଚ୍ କରବେ, ଏନ୍ଜୟ କରବେ, ଫ୍ୟାମିଲି ମେମ୍ବରରେ ସେୟାର କରବେ, ଆଉ ଭୁଲବେ ନାଇଁ ଆପଣମାନଙ୍କର ଇ ସାନ ଭାଇକେ ସପୋର୍ଟ କରବା ଲାଗି। ଚ୍ୟାନେଲଥି ଯଦି ନୂଆ ଅଛନ୍ ତ ସବସ୍କ୍ରାଇବ୍ ବି ଜରୁର କରବେ। ସବୁଠାନୁ ପହେଲା କଲେକ୍ସନ୍ ଦେଖୁନ୍, ଆଉ ଯେନ୍ତା ବହେନ କରେ ବତାଲେ କି ବିହା লগন ମାନେ ତ ଲାଗିଛେ, ତାର ସାଙ୍ଗେ ସାଙ୍ଗେ ମକର ସଂକ୍ରାନ୍ତି ଲାଗି ଶାଢ଼ୀ ମାନେ ଆନିଛନ୍। ଆଜିର ଫାର୍ଷ୍ଟ କଲେକ୍ସନ୍। ଆଜିର ଫାର୍ଷ୍ଟ କଲେକ୍ସନ୍ ଦେଖୁନ୍, ପୁରା କ୍ୱାଲିଟି ବାଲା କଲେକ୍ସନ୍ ହେ। ବଡି ଦେଖିନୁ। ଦେଖୁନ୍, ପୁରା ଦିହି ସାରା ୱାର୍କ କେନ୍ତା ରହୁଛେ, ପ୍ରଜାପତି ପ୍ରଜାପତି ରହୁଛେ। ତ ଚାନ୍ଦନୀ, ଆମର ଲାଗି ଇ ଶାଢ଼ୀର ଦାମ କେତେ ରଖିଛନ୍? ଏଟା ମାତ୍ର 6800ରେ ଅଛେ। ଆଚ୍ଛା, 6800। ହଁ। ଦେଖୁନ୍, କଲେକ୍ସନ୍ କେନ୍ କିସମେ ହେଇଛେ, ଆପଣମାନେ ପୁରା ଡିସପ୍ଲେରେ ଦେଖି ପାରୁଛନ୍। ନେକ୍ସଟ କଲେକ୍ସନ୍ ଦେଖୁନ୍। ଦେଖୁନ୍, ତ ଆପଣମାନଙ୍କୁ ମୁଇଁ ପୁରା ବିଶ୍ୱାସ ଦିଲଉଛେଁ, ଆପଣମାନେ ଇନକି ଆସିକରି ଥରେ ଦେଖୁନ୍। ଦେଖୁନ୍। ବହେନଙ୍କର କ୍ୱାଲିଟି କେନ୍ତା ରହୁଛେ ଆପଣମାନେ ଜାନି ପାରବେ। ଆଉ ଆପଣମାନେ ତ ପ୍ରାଇସ୍ ସବୁ ଜାନି ପାରୁଛନ୍, ବହେନ ଘରେ କ୍ଲିୟର କରୁଛନ୍। ଆମର ଲାଗି ଇଟା ରହେବା। ଏଟା ମାତ୍ର 7200ରେ ଅଛେ। 7200 ଟଙ୍କା। ଦେଖି ପାରୁଛନ୍। କଫି କଲରରେ ବି ଗୁଟେ ଅଛେ ନାଇଁ କେଁ? Same copy. ଓ, ସେମ୍ କପି। ଆଚ୍ଛା, ଆଚ୍ଛା, ଆଚ୍ଛା। ମାନେ ଡବଲ ପେୟାର ରହୁଛେ। ହଁ। ଆଚ୍ଛା, ତାର ବାଦେ ଦେଖୁନ୍, ଆପଣମାନେ ଯଦି ବହେନ ଘରନୁ ଚାହେବେ ତ କୁର୍ତ୍ତି ମାନେ ବି ନେଇ ପାରବେ। କୁର୍ତ୍ତିର ସାଇଜ କେତେ ରହୁଛେ ଆଉ ରେଞ୍ଜ କେନ୍ତା ରହୁଛେ? ସବୁ ସାଇଜର ଅଛେ। ଆଉ ରେଞ୍ଜ ବି ବହୁତ ବଢିଆ ରହୁଛେ। ଆମନୁ କୁର୍ତ୍ତି 700ରୁ ଷ୍ଟାର୍ଟ ଅଛେ। ଷ୍ଟାର୍ଟିଂ ହେ। ହଁ। ଆଚ୍ଛା, ଷ୍ଟାର୍ଟିଂ 700 ହେ? 700 ହେ। ୱାଓ, ବହୁତ ବଢିଆ। ତ ଆମକୁ ଆଉ କାହିଁ ଯିବା କେ ନାଇଁ ପଡେ। ଦେଖୁନ୍, 700 ଟଙ୍କାରେ ଇନୁ କୁର୍ତ୍ତି ମାନେ ମିଲିଯିବା। ଏ ଦେଖୁନ୍, ଆଉ ଗୁଟେ ଭେରାଇଟି। ଅନେଷ୍ଟଲି କହୁଛେ, ଇ କଲେକ୍ସନ୍ ବହୁତ, ବହୁତ, ବହୁତ ଖାସ୍ ହେଇଛେ। ଆଉ ଏଇଟା ଯେତେ ପିସ୍ କହେଲେ ବି ମିଲି ଯାଏସି। ଆଚ୍ଛା। ଦେଖୁନ୍। ଦେଖୁନ୍, କାମ ଦେଖୁନ୍ କେନ୍ତା ହେଇଛେ, ପୁରାପୁରି ରେୟାର ଆଁଚଲର ବାନ୍ଧ ପଡିଛେ। ନେକ୍ସଟ କଲେକ୍ସନ୍ ଦେଖମା, କାଣା ରହେବା ଆମର ଲାଗି। ଆଚ୍ଛା, ଦେଖୁନ୍, ଡବଲ ପିସ୍ ରହୁଛେ। ନେକ୍ସଟ ଭେରାଇଟି ଦେଖୁନ୍। ଆରେ ବାପରେ, ଦୁଇ କିସମର ସପ୍ଟା ପଡିଛେ ନାଇଁ? ହଁ। ଆଚ୍ଛା, ଦେଖୁନ୍, ପୁରା ଧଡ଼ିର କାମ ଦେଖୁନ୍, ବଡିର କାମ ଦେଖୁନ୍, ଆଉ ଏଟା ତାର ଆଁଚଲ। ଇ ଶାଢ଼ୀର ବୁନେଇ ଆପଣମାନେ ଦେଖୁନ୍, ବହେନ ଘରେ କେନ୍ତା କଲେକ୍ସନ୍ ଫାଇଣ୍ଡ କରିଛନ୍, ଆପଣମାନେ ନିଜେ ଜାନି ପାରବେ। ବହେନ ଘରେ ନିଜେ ଗୁଟେ ବୁନକାର ଫ୍ୟାମିଲିରୁ ଅଛନ୍, ଆଉ ତାଙ୍କର ନିଜର କଲେକ୍ସନ୍ ଦେଖୁନ୍, କେତେ କ୍ୱାଲିଟିରେ ୱାର୍କ ହେଇଛେ, ଦେଖି ପାରୁଛନ୍। ଏଟା ମାତ୍ର 8800ରେ ଅଛେ। 8800। ହଁ। ବଢିଆ। ଇ କଲେକ୍ସନ୍ ଦେଖୁନ୍। ଆଉ ଗୋଟେ ଦେଖୁନ୍, ଚଉଡ଼ା ବର୍ଡର ଉପରେ। ଚଉଡ଼ା ବର୍ଡର, ଇହାଦେ ମହା ଜୋରସୋର ଚଲୁଛେ। ଆଚ୍ଛା, ବଡିରେ ହେଟା ଯେନ୍ ଡିଜାଇନ ପଡିଛେ, ହେଟା S ହେ କି Z ହେ, କାଣା ହେଟା? ମୁଇଁ କନଫ୍ୟୁଜନରେ ରହିଯାଇଛେ। ନାଇଁ, ଇ ଲେଟରଟା ତ ମାନେ ଯେନ୍ ଆଡୁ ଦେଖବେ, S ବି ଏ, 5, ଆଚ୍ଛା। Z ବି ଏ। ନମ୍ବର 2 ଲେଖେ ବି ଲାଗୁଛେ। ହଁ। ବଢିଆ, ବଢିଆ। ମାନେ ବଡି ପାର୍ଟଟା ଏଟା ତାର ଆଁଚଲ। ସବୁ ସାଇନିଂ, ଆଁଚଲଟା ବି ସାଇନିଂ ରହୁଛେ ନାଇଁ କେଁ? ହଁ। ଆର୍ ଧଡ଼ିଟା ଆପଣମାନେ ଦେଖୁନ୍, ଟିକେ ଉଷାର ରହୁଛେ, ଆଉ ପିଓର ସୂତାରେ ଦେଖୁନ୍ ମାଛ ଡିଜାଇନ ହେଇଛେ। ବଢିଆ। ଟିକେ ଆମକୁ କ୍ଲିୟର କରିଦଉନ୍, କେତେ ଦାମ ରଖିଛନ୍? ଏଟା 7000ରେ ଅଛେ। 7000 ଟଙ୍କା। ଦେଖୁନ୍, ପୁରା ରେୟାର ରେୟାର କଲେକ୍ସନ୍ ମାନେ ଆପଣମାନେ ଇନୁ ଘିନିକି ନେଇ ପାରବେ। ବହେନଙ୍କର ଆଡ୍ରେସ ତ ଯେନ୍ଟା ମୁଇଁ ଡିସପ୍ଲେରେ ମେନସନ୍ କରିଦେଇଛେଁ, ଆଉ ଆପଣମାନେ ଡାଇରେକ୍ଟ ଯୋଗାଯୋଗ କରୁନ୍, ହ୍ୱାଟ୍ସଆପ୍ ନମ୍ବର, କଲିଂ ନମ୍ବର ବି ଦିଆ ହେଇଛେ। ଦେଖୁନ୍ ଇ ଶାଢ଼ୀର ୱାର୍କ। ଦେଖୁନ୍ ଆଁଚଲ ସାଇଡ୍ ଦେଖିପାରୁଛନ୍, ମାଛ ଧଡ଼ିରେ ଆପଣମାନଙ୍କୁ ଏନ୍ତା କାମ ମିଲବା ଧଡ଼ିର, ଆର୍ ପୁରା ବଡି ପାର୍ଟ ଦେଖୁନ୍। ଆଉ ଡବଲ ସପ୍ଟା। ଡବଲ ସପ୍ଟା ନା? ଏ ଦେଖୁନ୍, ଆପଣମାନେ ନୋଟିସ୍ କରୁନ୍, ଏନ୍ତା ବାନ୍ଧ, ଧଡ଼ି ବାନ୍ଧ, କେନ୍ସି ଠାନେ ଦେଖି ନାଇଁ ଥିବେ, ଇଟା ପହେଲା ଏ। ଦେଖୁନ୍। ଏ ଦେଖୁନ୍। Blouse piece. Blouse piece. ବଢ଼ିଆ। ଟିକେ କ୍ଲିୟର କରୁନ୍, କେତେ ରଖିଛନ୍ ରେଟ୍? କେତେ ପଡ଼ବା? 6200। 6200। ଦେଖୁନ୍, ସବୁ ରେୟାରେଷ୍ଟ ଆଉ ୟୁନିକ୍ କଲେକ୍ସନ୍ ମାନେ ଆମକୁ ଦେଖବାକେ ମିଲୁଛେ। ଆଉ ଗୁଟେ ଦେଖୁନ୍। ଦେଖୁନ୍ ଇ ଭେରାଇଟି। ଆରେ ବାହ! ଧଡ଼ିର ବାନ୍ଧରେ ଯେନ୍ ପ୍ୟାଟର୍ନ ପଡ଼ିଛେ, ଆପଣମାନେ ଦେଖି ପାରୁଛନ୍। ଆପଣମାନେ ହୁଏତ ଦେଖିଥିବେ, ଅଧିକାଂଶ ଶାଢ଼ୀରେ ବଡି ପାର୍ଟରେ ଇ ପ୍ୟାଟର୍ନ ଥିସି, ବାକିଟା ଧଡ଼ିର ବାନ୍ଧରେ ପଡ଼ିଛେ। ହଁ। ଏ ଦେଖୁନ୍, ଇଟା ସବୁ କାଣା ସ୍ତମ୍ଭ ଏ ନା ଗାମଲା ଏ, ମୁଇଁ କହି ନାଇଁ ପାରେ। ସେ ସେମ୍ ରେଟ୍‌ରେ ଅଛି ଇଟା। ସେମ୍ ରେଟ୍ ରହେବା। ହଁ। ଦେଖୁନ୍, ଫୁଲ୍ ସ୍କ୍ରିନ୍‌ରେ କଲେକ୍ସନ୍। ନେକ୍ସଟ କଲେକ୍ସନ୍ ଆମେ ଦେଖମା, ଆମର ଲାଗି କାଣା ରହେବା। ଇ ଶାଢ଼ୀ ଦେଖୁନ୍। Double border. ଆଚ୍ଛା, ଇଟା ରୁଦ୍ରାକ୍ଷ ଡିଜାଇନରେ ଆସୁଛେ। ହଁ, ହଁ। ପାଟ ସୂତାରେ। ହଁ। ଦେଖୁନ୍, କାମ୍ ଦେଖୁନ୍, କେନ୍ତା ହେଇଛେ। ଆର୍ ପୁରା ଆଞ୍ଚଲ। ପୁରା ସମ୍ବଲପୁରୀ ପ୍ୟାଟର୍ନରେ ଶାଢ଼ୀ ହେଇଛେ, ଦେଖୁନ୍। ଆଚ୍ଛା, ଇଟା ଟିକେ କ୍ଲିୟର କରିଦଉନ୍। ଇଟା ମାତ୍ର 5200ରେ ଅଛେ। 5200। ଏଇଟା ଯେତେ ପିସ୍ ମାଗବେ ଆମେ ଦେଇ ପାରମୁ। ଆଚ୍ଛା, ଆଚ୍ଛା। ସାତ ପିସ୍, ଆଠ ପିସ୍, ଯେତେ ପିସ୍ ମାଗବେ। ଆଚ୍ଛା, ଇ ଶାଢ଼ୀ, ହଁ। ସାତ ପିସ୍, ଆଠ ପିସ୍ ଯେତେ କହିଲେ ବି ମିଲିଯିବା। ଭରିଛେ ଇ ଶାଢ଼ୀ। ଆହୁରି ଭରିଛେ? ହଁ। ଆଚ୍ଛା, ଆଚ୍ଛା। ତ ଆମର ସାଙ୍ଗେ ଯୁଡ଼ି ହେଇଥୁନ୍ ଲାଷ୍ଟ ପଟିଆ ତକ୍। ଦେଖୁନ୍ ଇ ଭେରାଇଟି। ଇ ଭେରାଇଟି ଗୁଟେ। ଏ ଦେଖୁନ୍, ରାମା ଗ୍ରୀନ୍ ନୀଲି। ଡବଲ ଧଡ଼ିରେ ଅଛି। ହଁ, ତଲେ ଡବଲ ଧଡ଼ି, ଉପରେ ସିଙ୍ଗଲ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଦେଖୁନ୍, ବହୁତ ବଢ଼ିଆ କଲେକ୍ସନ୍ ଆନିଛନ୍। ଆଉ ଆପଣମାନେ ଯୋଗାଯୋଗ କରୁନ୍ ଫଟାଫଟ। ଦେଖୁନ୍, ଟାଇମ୍ ବହୁତ କମ୍ ରହୁଛେ, ଭିଡ଼ିଓ ଅପଲୋଡ ହଉନ୍ ସାର୍। ଆଉ ସବୁ ତ 20 ନମ୍ବର। ଖତମ। ଦେଖି ନଉନ୍, ଇ ଡିଜାଇନଟା କେନ୍ତା ଅଛି। ଆଚ୍ଛା, ଦେଖୁନ୍ ତ ବହିନଙ୍କର କହିବା ହିସାବେ ବହିନଙ୍କର ସବୁ ଫାଇନ୍ ସୂତାରେ କଲେକ୍ସନ୍ ଦେଖଉଛନ୍। ଦେଖୁନ୍, ସବୁ ଫାଇନ୍ ସୂତାରେ କଲେକ୍ସନ୍। ତାର ଡବଲ ପିସ୍ ବାହାରି। ଏ ଦେଖୁନ୍। ଆଚ୍ଛା, ଡବଲ ପିସ୍ ନାଇଁ କେଁ? ହଁ। ଆଚ୍ଛା, ବଡ଼ ଶାଢ଼ୀ ବି ଡବଲ ପିସ୍ ରଖୁଛନ୍? ହଁ, ବଡ଼ ଛୋଟ ସବୁ ଡବଲ। ସବୁ ରଖୁଛନ୍। ଠିକ୍। ଦେଖୁନ୍ ଇ ଭେରାଇଟି। ପୁରା ଭଲସେ ଦେଖୁନ୍, ଇଟା ବି ରୁଦ୍ରାକ୍ଷ ଡିଜାଇନରେ ଡବଲ ଧଡ଼ି ପଡ଼ିଛେ, ଆଉ ଡିଜାଇନ ପୁରାପୁରି ଅଲଗ ଅଛେ। କଲର ତ ପୁରା ସମାନ ରହୁଛେ, ବାକି ଡିଜାଇନ ପୁରା ଅଲଗ ରହୁଛେ। ଦେଖୁନ୍। ଆଚ୍ଛା, ସେମ୍ ରେଞ୍ଜ ରହେବା କି ଟିକେ ଅପ୍ ଡାଉନ୍ ହେବା? Same range. Same range ରହେବା। ଠିକ୍, ସେମ୍ ରେଞ୍ଜ ରହୁଛେ। ନେକ୍ସଟ କଲେକ୍ସନ୍ ଆମେ ଦେଖମା। ଆଚ୍ଛା, ଇଟା ବି ଡବଲ ରହୁଛେ। ହଁ। ଠିକ୍। ଆପଣମାନେ ଫଟାଫଟ ଦେଖୁନ୍। ଆରେ ବାହ, ଆଉ ଗୁଟେ ହେଇ କଲର ଉପରେ ଦେଖୁନ୍। ବାକି ଇଥି ଗୁଟେ ଧଡ଼ି ସପ୍ଟାରେ ଦେଖୁନ୍, ଧଡ଼ି ବାନ୍ଧରେ ସପ୍ଟା ୱାର୍କ ରହିଛେ। ବହୁତ ଖାସ୍ କଲେକ୍ସନଟେ ଦେଖିଛନ୍। ବ୍ଲାଉଜ ପିସ୍ ବି ଆଉଛେ। ଆରେ ବାହ, ତାହେଲେ ସପ୍ଟା ଶାଢ଼ୀରେ ବି ଆମକୁ ବ୍ଲାଉଜ ପିସ୍ ମିଲୁଛେ। ହଁ। ଦେଖୁନ୍। ଏଇଟା ମାତ୍ର 4200ରେ ଅଛି। 4200 ଟଙ୍କା। ଠିକ୍। ଇଟା ତାର ବହୁତ ପିସ୍ ଆଦେ ବାହାରି ଯିବା। ଆଚ୍ଛା, ଆଚ୍ଛା, ଆଚ୍ଛା। ଏହା ଦେଖୁନ୍, ଏହା ଦେଖୁନ୍, ଦେଖି ପାରୁଛନ୍ ଭେରାଇଟି ସବୁ ଷ୍ଟକ୍ ଅଛେ, ଆପଣମାନେ ଫଟାଫଟ ଯୋଗାଯୋଗ କରବାକେ ଚେଷ୍ଟା କରୁନ୍। ଆଉ ଗୋଟେ ଦେଖିନୁ। ଇଟା କାଣା ସିଲ୍କ ଧଡ଼ି, ଟିସୁ ଧଡ଼ି କି କାଣା? ନାଇଁ, ନାଇଁ। ପାଟ? ପାଟ ଧଡ଼ି ଏଇଟା। ଆଚ୍ଛା, ଆଚ୍ଛା। ଦେଖୁନ୍, ଇଏ ମାନେ ରୁଦ୍ରାକ୍ଷ ପ୍ଲସ୍ ତାରା। ହଁ। ଆଚ୍ଛା, ଆଚ୍ଛା। ଦେଖୁନ୍, ବର୍ଡର ଏଇ ଆଞ୍ଚଲ ଅଛି। ବଢ଼ିଆ। ଆର୍ ପୁରା ଦିହି ସାରା ଦେଖିଦେମା। ତ, ଏଟା ମାତ୍ର 7000ରେ ଅଛି। ଆଉ ଗୁଟେ ବହୁତ ସୁନ୍ଦର କଲେକ୍ସନ୍ ଦେଖୁନ୍, ଇତାର କାମ ଆମେ ପୁରା ଭଲ ଭାବେ ଦେଖମା। ଦେଖୁନ୍। ଦେଖୁନ୍, ଇତାର ଧଡ଼ି ନୁ ପୁରା ଆଞ୍ଚଲର କାମ ଦେଖୁନ୍। ଦେଖି ପାରଲେ କୁଠି ଭିତରେ ଗଛର ଡିଜାଇନ। ଆର୍ ଇଟା ତାର ପୁରା ବଡିର ୱାର୍କ। ଡିଜାଇନ ଟିକେ ସେମ୍ ଅଛେ, ବାକି ଏଥିରେ ଗୋଟେ ପିଙ୍କ କଲର ଏଡ୍ କରା ହେଇଛେ। ଇଟା ମଝିରେ ନାଇଁ କେଁ? ହଁ। ବଢ଼ିଆ ମଲ୍ଟି କଲରରେ ଶାଢ଼ୀଟେ ଦେଖେଇଛନ୍, ବଢ଼ିଆ ଲାଗଲା। ତ ଫଟୋ ରଖୁଥିବେ, ଫଟୋ ରଖବାଟା ଭୁଲବେ ନାଇଁ। ପୁରା ମିଲନ ସପ୍ଟା। ୱାଓ, ପୁରା ଫୁଲ୍ ମିଲନ ସପ୍ଟାରେ ଶାଢ଼ୀ ଦେଖୁନ୍। ଆଉ ଇତାର ପୁରା ଲୁକ୍ ଦେଖମା କେନ୍ତା ଆସବା। ଇଥି ବ୍ଲାଉଜ ପିସ୍ ଆଏବା କି କେନ୍ତା? ନାଇଁ, ନାଇଁ, ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ। ଆଚ୍ଛା, ଆଚ୍ଛା। ଦେଖୁନ୍, ଇଟା ବି ଟିକେ ଉଷାର ଧଡ଼ି ରହୁଛେ, ସିଙ୍ଗଲ ଧଡ଼ି ବାଲା। ଆପଣମାନେ ବହୁତ ଡିମାଣ୍ଡ କରୁଛନ୍ କି ଏନ୍ତା ଟାଇପର କଲେକ୍ସନ୍ ଆନୁନ୍। ଆଉ ଗୋଟେ ଦେଖିନୁ। ଆରେ ବାହ! ଆଉ ଏଥିରେ ଗୋଟେ ସରପ୍ରାଇଜିଂ ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। ଆଚ୍ଛା, ଆଚ୍ଛା, ଦେଖୁନ୍। ତାର ବଡି ହେ। ମତେ ଆଉ କିଛି କହେବାକେ ନାଇଁ ପଡ଼େ। ଦେଖୁନ୍, ଶାଢ଼ୀର ଟୋଟାଲ ଡିଜାଇନ ମାନେ ହାଇଲାଇଟ ହଉଛେ। ଆଚ୍ଛା, ଇଟା ଆଞ୍ଚଲ ହେ? ହଁ। ଆଚ୍ଛା, ମୁଇଁ ତ କନଫ୍ୟୁଜ ରହିଯାଇଥିଲି, ଇଟା ବଡି ପାର୍ଟ ହେ ବୋଲୁଥିଲି। ଆର୍ ଦେଖୁନ୍, ପୁରା ଫୁଲ୍ ବଡିଟା। ଗୁଟେ ଗଜବ କିସ୍ମେ ବଡିର ବାନ୍ଧ ପଡ଼ିଛେ। ଦେଖୁନ୍, ଏତ୍କି ଉଷାର ଉଷାର ବାନ୍ଧରେ କଲେକ୍ସନଟେ ଦେଖେଇଛନ୍। ଆର୍ ଇତାର ଧଡ଼ିକେ ଆପଣମାନେ ଧ୍ୟାନ ଦଉନ୍, ଦେଖିପାରଲେ? ଆଚ୍ଛା। ଏଥିରେ ବି ବ୍ଲାଉଜ ପିସ୍। ଆଚ୍ଛା, ସପ୍ଟା, ମିଲନ ସପ୍ଟା ଶାଢ଼ୀରେ ବ୍ଲାଉଜ ପିସ୍। ଆଚ୍ଛା, ଇତାର ଦାମ ଟିକେ କ୍ଲିୟର କରିଦଉନ୍। ଏଇଟା ମାତ୍ର 8000ରେ ପାଇପାରବେ। 8000 ଟଙ୍କାରେ? ହଁ। ବଢ଼ିଆ, 8000 ରହୁଛେ। ନେକ୍ସଟ କଲେକ୍ସନ ଆମେ ଦେଖମା। ଦେଖୁନ୍ ଇ ଭେରାଇଟି, ବାପ ରେ ବାପ, ଶାଢ଼ୀର ସାଇନିଂ ଆପଣମାନେ ଦେଖୁନ୍। ଆପଣମାନେ କହେସନ୍ ଶାଢ଼ୀରେ ପ୍ରାୟ ଜାଗାରେ ସାଇନିଂ ନାଇଁ ରହେବାର୍, ଚମକ ନାଇଁ ରହେବାର୍। ଦେଖୁନ୍ ଶାଢ଼ୀର ଚମକ ଦେଖୁନ୍, ସାଇନିଂ ଦେଖୁନ୍ କେନ୍ତା ରହୁଛେ। ପୁରା ପଏସା ଉସୁଲ କଲେକ୍ସନ। ଆପଣମାନେ ଇନକି ଆସବେ, ଏନ୍ତା ଛୁଇଁକିରି ଦେଖବେ, ନିଜେ ଜାନି ପାରବେ ଶାଢ଼ୀର କ୍ୱାଲିଟି କାଣା ଏ, କେତେ ନମ୍ବର ସୂତାର ଶାଢ଼ୀ ହେଇଛେ। ଦେଖୁନ୍, ସେମ୍ ପିସ୍ ରହୁଛେ। ଆଚ୍ଛା, ସ୍ପେଶାଲି ଇତାର ପ୍ରାଇସଟା କ୍ଲିୟର କରୁନ୍। ଏଟା ମାତ୍ର 6800ରେ ଅଛେ। 6800 ଟଙ୍କା। ଆରେ ବାହ, ଦେଖୁନ୍, ପୁରା ଖାସ୍ କଲେକ୍ସନଟେ ଦେଖିଛନ୍। ଆଉ ଇ ଶାଢ଼ୀର ଗୁଟେ ଗୁଟେ ପ୍ୟାଟର୍ନର ଟେକ୍ସଚର ଆପଣମାନକୁ ଦେଖାମି, କେନ୍ ହିସାବେ ହେଇଛେ। ଦେଖୁନ୍। ସବୁଠାନୁ ପହେଲା ଆପଣମାନେ ଧଡ଼ିକେ ଦେଖୁନ୍, କେତେ କ୍ଲିୟର ୱାର୍କ ରହୁଛେ। ତାର ବାଦେ ସପ୍ଟାର କାମ ଦେଖୁନ୍, ସୂତା କଲର କେନ୍ସିଟା କେନ୍ସି ଆଡ଼େ ନାଇଁ ହେଇ। ତାର ବାଦେ ଇ ହାତୀର ଡିଜାଇନ ଦେଖୁନ୍ କେନ୍ତା ହେଇଛେ, ଆଉ ଇ କଲସର ଡିଜାଇନ ଦେଖୁନ୍, ପୁରା ସଫା ସଫା କ୍ଲିୟର ୱାର୍କ। ଆଚ୍ଛା, ଇଟା କେତେ କହୁଛନ୍? ଏଟା ମାତ୍ର 7200ରେ ଅଛେ। 7200 ଟଙ୍କା। ଦେଖୁନ୍ ଇ ଭେରାଇଟି। ଏଟା ଟିକେ କମ୍ ଦାମ ଉପରେ ଅଛେ। କମ୍ ଦାମ? ବାପରେ, ଶାଢ଼ୀ ଦେଖବାକେ ତ କିଛି ନା ହେଲେ ବି 5500 ତକ୍ ଯିବାର ଲେଖେ ଲାଗୁଛେ। ମୋର୍ ହିସାବେ ମୁଇଁ ଯାହା ଅନ୍ଦାଜ ଲଗେଇକିରି କହେଲି, ବାକି କାମ ପହେଲା ଦେଖୁନ୍। ଆର୍ ଏଟା ତାର ବଡି। ବଡି ସାଇଡ୍ ନାଇଁ କେଁ? ତ ଏଥର ଟିକେ କ୍ଲିୟର କରୁନ୍, କେତେ ରେଟ୍ ରଖିଛନ୍? Blouse piece. ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖିନୁ। Blouse piece. କରବାର ଲାଗି। ଆଚ୍ଛା, ସପ୍ଟା ଶାଢ଼ୀରେ ବ୍ଲାଉଜ ପିସ୍। ହଁ। ଫେର୍ ଦେଖୁନ୍ କାମ କେନ୍ତା ହେଇଛେ। ମାତ୍ର 4000। 4000। ହଁ। ଦେଖୁନ୍ କଲେକ୍ସନ, 4000 ଟଙ୍କା କ୍ଲିୟର କରିଛନ୍। ଏ ଦେଖୁନ୍ ଆର୍ ଗୁଟେ ଭେରାଇଟି ଚଉଡ଼ା ଧଡ଼ିରେ, ଆଉ ଇ ଶାଢ଼ୀର କଲର କମ୍ବିନେସନ ଆପଣମାନେ ଦେଖୁନ୍। ବ୍ଲାଉଜ ପିସ୍ ସହିତ ଆଏବା ନା? ହଁ। ବ୍ଲାଉଜ ପିସ୍ ସହିତ ଆଏବା। ଏହା ଦେଖୁନ୍, ପୁରା ମ୍ୟାଚିଂ ମ୍ୟାଚିଂ ବଡି ପାର୍ଟ ଆର୍ ଆଞ୍ଚଲ ପାର୍ଟ। ଆଉ ଏଇଟା ବ୍ଲାଉଜ ପିସ୍ ହେ। ବ୍ଲାଉଜ ପିସ୍ ହେ। ହଁ। ଠିକ୍। ଆର୍ ଇତାର ଆଞ୍ଚଲଟା, ଏ ସରି, ଧଡ଼ିଟା ଦେଖେଇ ଦଉଛେ। ଦେଖୁନ୍, ପିଓର ସୂତାରେ ଏନ୍ତା ରୁଦ୍ରାକ୍ଷ ଡିଜାଇନ ମିଲବା ଉଷାର ଧଡ଼ିରେ। ବଢ଼ିଆ ଲାଗଲା ଇ କଲେକ୍ସନ ବି। ଆଉ ଆପଣମାନଙ୍କୁ ବି ଭଲ୍ ଲାଗୁଥିବା, ଇଟା ମୋର ପୁରା ଆଶା ହେ। 4500ରେ ଅଛେ। 4500 ଟଙ୍କା। ଦେଖି ସାରଲେ। ଆଉ ଗୋଟେ ଦେଖି। ବାପ ରେ ବାପ, ଦେଖୁନ୍, ଇ କଲେକ୍ସନ ଦେଖୁନ୍। ମୋର୍ ହିସାବେ ତ ଇ ଶାଢ଼ୀ ଯେନ୍ତା ହେଇଛେ, ଆପଣମାନେ ଅତି କମରେ 10ଟା ନୁ ଅଧିକା ଅର୍ଡର ଦେବେ, କମ୍ ବିଲକୁଲ ବି ନାଇଁ ହୁଏ। ଶାଢ଼ୀକେ ଦେଖୁନ୍, କେନ୍ କିସମ ହେଇଛେ, ବଢ଼ିଆ। ଆଉ ଦୁଇ ତିନ୍ ଥର ଲହରେଇ ଦେତେ ବେଲେ ଭଲ୍ ହେତା। ଚଲବା, କିଛି କଥା ନାଇଁ। ଇତାର ଦାମ ନାଇଁ ବତାଲେ ଯେ? ଏଇଟା ଅଛେ ମାତ୍ର 6200ରେ ଅଛେ। 6200 ନାଇଁ? ପୁରା ଅଫିସିଆଲ କଲେକ୍ସନ, ପୁରା ଅଫିସିଆଲ କଲେକ୍ସନ ହେ। ଆଉ ଇଟା ଦେଖୁନ୍, ଅରେଞ୍ଜରେ ବ୍ଲାକ୍ ହେ ନାଇଁ କି? ହଁ। ଅରେଞ୍ଜରେ ବ୍ଲାକ୍। ଦେଖୁନ୍, ବାପରେ, ସୂତା ସୂତାର ଡିଜାଇନ ଦେଖୁନ୍ କେତେ କ୍ଲିୟର ରହୁଛେ, ମାନବାକେ ପଡ଼ବା ସେ ବୁନକର ଆଜ୍ଞାକୁ। ବଢ଼ିଆ। ଆର୍ ବଡି ପାର୍ଟ ଭଲସେ ଦେଖିଦେବେ। ପୁରା ଭଲସେ ଦେଖୁନ୍, କେତେ କ୍ଲିୟର ଭାବେ ବୁନା ହେଇଛେ, ଆପଣମାନେ ନିଜେ ଜାନି ପାରୁଥିବେ। ଆଚ୍ଛା। ମାତ୍ର 7000 ଅଛି ଏଇଟା। ଇଟା ରହେବା ଆମର ଲାଗି 7000। 7000 ଟଙ୍କା। ଆଉ ବି ବହୁତ ସାରା କଲେକ୍ସନ ଅଛେ। ଭିଡ଼ିଓରେ ଯେତ୍କି ସମ୍ଭବ ହେବା ଆମେ କଭର କରମୁ। ଭିଡ଼ିଓକେ ଏଣ୍ଡ ତକ୍ ୱାଚ୍ କରୁନ୍, ମଜା ଆସିଯିବା। ଆଜି ଆପଣମାନେ ବହୁତ ବଢ଼ିଆ ବଢ଼ିଆ ଭେରାଇଟି ମାନେ ପାଇପାରବେ। ସପ୍ଟାରେ ଅଛି ପୁରା। ଏ ଦେଖୁନ୍, କାମ କେନ୍ତା ହେଇଛେ। ସେ ଲଙ୍ଗଲ ଡିଜାଇନ, ଘୋଡ଼ା ଗାଡ଼ି ଡିଜାଇନ, ଶଗଡ଼ ଗାଡ଼ି ଡିଜାଇନ। ଆର୍ ଆରେ ରେ ରେ, ଦେଖୁନ୍, ଇଟା କାଣା ମୟୂରୀ ବୀଣା ବଜଉଛନ୍? ହଁ। ସେଟା ହଂସ ବୀଣା ବଜଉଛନ୍। ଆଚ୍ଛା, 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 ପୁରା ସ୍ପେଶାଲ କଲେକ୍ସନଟେ ଦେଖିଛନ୍। ଟିକେ, ଟିକେ, ଟିକେ ନାଇଁ, ବହୁତ କଷ୍ଟଲି ପଡ଼ବା ବୋଧେ। କଷ୍ଟଲି ହେତେ ନାଇଁ ନ। ବାକି 7000ରେ ଅଛି। ୱାଓ, ଦେଖୁନ୍, ପୁରା ସରପ୍ରାଇଜିଂ ପ୍ରାଇସ୍ ରହୁଛେ, ଆଉ କଲେକ୍ସନ ପୁରାପୁରି ଆମେଜିଂ ହେ। ନେକ୍ସଟ କଲେକ୍ସନ ଦେଖୁନ୍। ଦେଖୁନ୍। ବାପ ରେ ବାପ, ଇ ଶାଢ଼ୀର ଆପଣମାନେ ମାନେ ଗ୍ଲେଜ୍ ଦେଖୁନ୍, ପ୍ୟାଟର୍ନ ମାନେ ଗ୍ଲେଜ୍ ଦେଖୁନ୍ କେନ୍ତା ହଉଛେ। ଆର୍ ଧଡ଼ିକେ ଦେଖୁନ୍, ମାଫ କରବେ, ପୁରା ଶାଢ଼ୀର କାମ ଦେଖୁନ୍। ତ ଯାହାକୁ ଇ କଲେକ୍ସନ ଭଲ୍ ଲାଗୁଛେ, ଫଟାଫଟ ବୁକ୍ କରିନଉନ୍। ବହୁତ ସ୍ପେଶାଲ କଲେକ୍ସନଟେ ଦେଖେଇଛନ୍। ଆଉ ଇତାର ଆଞ୍ଚଲ ସାଇଡଟା ଭିତର ଫାଲେ ରହିଛେ ନା? ହଁ, ଆଞ୍ଚଲ। ଆଚ୍ଛା, ଏ ଦେଖୁନ୍। ଦେଖିପାରୁଛନ୍, ପୁରା ଫୁଲ୍ ସାଇନି ସମ୍ବଲପୁରୀ ଶାଢ଼ୀ, ଫୁଲ୍ ସାଇନି ସମ୍ବଲପୁରୀ ଶାଢ଼ୀ। ଆଚ୍ଛା, ସ୍ପେଶାଲ ଆମର ଦର୍ଶକକୁ ଟିକେ ଇତାର ଦାମ କ୍ଲିୟର କରୁନ୍। ଏଟା ମାତ୍ର 6800ରେ ଅଛି। 6800 ଟଙ୍କା, ବଢ଼ିଆ ରେଟ୍ ବତେଇଛନ୍। ଆରେ ବାହ, କଲେକ୍ସନ ଦେଖୁନ୍, ଦିଲ ଖୁଶ କଲେକ୍ସନ ଆଜି ଦେଖବାକେ ମିଲୁଛେ, ପୁରା ନୂଆ ନୂଆ ଭେରାଇଟି ଦେଖବାକେ ମିଲୁଛେ। ଦେଖୁନ୍ କଲେକ୍ସନ କେନ୍ତା ହେଇଛେ, ବଢ଼ିଆ ଲାଗଲା। ଆଉ ଇ ଶାଢ଼ୀ ତ ଯେନ୍ କିସମେ ହେଇଛେ ସମସ୍ତଙ୍କୁ ମାନବା, ଆପଣମାନେ ଦେଖିକିରି ଜାନି ପାରୁଛନ୍। ଫୁଲ୍ ଡିସକାଉଣ୍ଟ ହେଇକିରି କେତେ ଆସିଯିବା? ଏଟା ଡିସକାଉଣ୍ଟ ହେଇକରି ଏବେ ଅଛେ 7400 ରେ ଅଛେ। 7400 ଟଙ୍କା। ଆଉ ଇହାଦେ କେତେଟା ମାନେ ପ୍ରିମିୟମ କଲେକ୍ସନ ଦେଖା ହେବା। ପ୍ରିମିୟମ କଲେକ୍ସନ, ବାକି ଘିନି ହେବା ତ? ଘିନି ହେବା। ଆଚ୍ଛା, ଠିକ୍ ହେ। ବାକି ଇତାର ସ୍କ୍ରିନଶଟ ପଠାଲେ ଆମେ ଫଟୋଟା ପଠାମୁ। ଆଚ୍ଛା। ତ ଦେଖୁନ୍, ଇତାର ଦାମ ବତାବେ କି କେନ୍ତା? ନାଇଁ, ନାଇଁ, ଇଟା ସରପ୍ରାଇଜ ହେ। ସରପ୍ରାଇଜ ରହେବା। ଦାମଟା ବତା ନାଇଁ ହୁଏ। ଆଚ୍ଛା, ଆଚ୍ଛା। ତ ଦେଖୁନ୍, ଇଟା ସିକ୍ରେଟ କଲେକ୍ସନ ହେ। ଆପଣଙ୍କୁ ଯଦି ଭଲ୍ ଲାଗବା, ତ ବହେନ ଘରକୁ ଇତାର ଫଟୋକେ ହ୍ୱାଟ୍ସଅପ୍ କରବେ ଆଉ ପ୍ରାଇସଟା ପଚରାବେ, ଆପଣମାନେ ହେଇ ଅରିଜିନାଲ ପ୍ରାଇସରେ ପାଇପାରବେ। ଦେଖୁନ୍, ଇ ସବୁ କଲେକ୍ସନ ସହଜେ ଦେଖବାକେ ନାଇଁ ମିଲେ, ବଡ଼ ବଡ଼ ଜାଗାରେ ଆପଣମାନେ ଇ କଲେକ୍ସନ ଦେଖିପାରବେ। ବାକି ଦେଖୁନ୍, ଇ ସବୁ କଲେକ୍ସନ ବହେନ କନେ ଆଭେଲେବୁଲ୍ ଅଛେ। ବାକି ବହେନ ଘରେ ଗୁଟେ ଆମର୍ ଲାଗି ଅସୁବିଧା ରଖିଦେଲେ, ଇତାର ଦାମଟା ବତେଇ ନାଇଁ ପାରନ୍। ଆପଣମାନଙ୍କୁ ଭଲ୍ ଲାଗୁଛେ ତ ବହେନଙ୍କ ସାଙ୍ଗେ ଡାଇରେକ୍ଟ କନସଲ୍ଟ କରୁନ୍। ଆର୍ ଗୁଟେ ପ୍ରିମିୟମ କଲେକ୍ସନ ଦେଖୁନ୍, ପୁରା ଶାଢ଼ୀର ଲୁକ୍ ଦେଖି ପାରୁଛନ୍ କେନ୍ କିସମେ ହେଇଛେ। ଦେଖୁନ୍ ଭେରାଇଟି, ଇ ସବୁ କଲେକ୍ସନ ସହଜେ ଦେଖବାକେ ନାଇଁ ମିଲେ, ଯେନ୍ଟା କି ବହେନ କନେ ଆଭେଲେବୁଲ୍ ଅଛେ। ଦେଖୁନ୍ କଲେକ୍ସନ ସବୁ ୟୁନିକ୍ ୟୁନିକ୍ ଭେରାଇଟି ମାନେ ଦେଖି ପାରୁଛନ୍। ଇହାଦେ ଆମେ ଦେଖମା ପାଟର କଲେକ୍ସନ। ଦେଖୁନ୍। ଏ ଦେଖୁନ୍, ରାନୀ କଲର ଆଉ ଶାଗୁଆ କଲରରେ ପାଟ ଦେଖୁନ୍, ଚମକ ତ ଯେନ୍ କିସମେ ଅଛେ, ଆପଣମାନେ ଠକେ ପଡ଼ିଯିବେ। ବାକି ମୁଇଁ ଆପଣଙ୍କୁ ସେ ଅସୁବିଧାରେ ପଡ଼ି ନାଇଁ ଦିଏ। ଏଇଟା ଟିକେ ଭଲସେ ଦେଖିନଉନ୍। ପୁରାପୁରି ବ୍ରାଇଡାଲର ମାନେ ପ୍ରିଣ୍ଟ କରା ହେଇଛି। ଆଚ୍ଛା, ଆଚ୍ଛା। ବାକି ଦେଖୁନ୍, ଇଟା ଅରିଜିନାଲ ପାଟ ଆଏ, ଅରିଜିନାଲ ପାଟ। ପୁରା। ଦେଖି ପାରୁଛନ୍ କେନ୍ତା ହେଇଛେ, ବ୍ରାଇଡାଲ ସ୍ପେଶିଆଲ କଲେକ୍ସନ ହେ। ବାପ ରେ ବାପ, ଇ ଶାଢ଼ୀର ଚମକ ଦେଖୁନ୍, ରୟାଲ ବ୍ଲୁ ଆଉ କପର ସଲଫେଟ ହେ ନା? କପର ସଲଫେଟ। କପର ସଲଫେଟ। ଦେଖୁନ୍, ବ୍ରାଇଡାଲ କଲେକ୍ସନ ଦେଖି ପାରୁଛନ୍, ନୂଆ ଭୁଆସେନ୍ ମାନଙ୍କର ଲାଗି ସ୍ପେଶିଆଲ ପାଟ। ଦେଖୁନ୍ ଭେରାଇଟି ଦେଖି ପାରୁଛନ୍, ଜଲଦି ଜଲଦି ବୁକ୍ କରୁନ୍, ଅର୍ଡର କରୁନ୍। ଆରେ ବାହ, ଇଟା ତ ବ୍ଲାକ୍ ବଡି ନୁହେଁ ଇଟା? ନାଇଁ। ଡାର୍କ କଫି ହେ ନା? ଡାର୍କ କଫି ଆଉ ରେଡ୍ କଲର ବର୍ଡର ହେ। ଦେଖୁନ୍। ଦେଖୁନ୍। ୱାଓ, ଅମେଜିଂ କଲେକ୍ସନ। ଫଟାଫଟ ବୁକ୍ କରୁନ୍। ମୋର୍ ରିକ୍ୱେଷ୍ଟ, ଇତାର ପ୍ରାଇସଟା ଟିକେ ଆମକୁ କ୍ଲିୟର କରିଦଉନ୍। ପ୍ରାଇସଟା ଅଛେ 18,000 ଅଛେ। 18,000 ଟଙ୍କା। ବଢ଼ିଆ। ତ ଯେନ୍ ଶାଢ଼ୀର ଦାମ ଆପଣମାନେ ଜାନି ନା ପାରବାର, ଆପଣମାନେ ଚିନ୍ତା ନାଇଁ କରବେ। ହାଫ ଟିସୁରେ ଅଛେ। ଇଟା ହାଫ ଟିସୁ? ହଁ। ଆଚ୍ଛା, ତ ହାଫ ଟିସୁ ଭି ରଖୁଛନ୍? ହଁ, ହାଫ ଟିସୁ ଅଛେ। ଆଚ୍ଛା। ଆଉ ମିକ୍ସ ପାଟ ବି ଅଛେ, ଅରିଜିନାଲ ପାଟ ବି ଅଛେ, ମାନେ ଅରିଜିନାଲରେ ପ୍ଲେନ୍ ବି ଅଛେ ଆଉ ମିକ୍ସରେ ବି ପ୍ଲେନ୍ ପାଟ ଅଛେ। ଆଚ୍ଛା, ଆଚ୍ଛା। ବଢ଼ିଆ, ବଢ଼ିଆ। ତ ସମସ୍ତଙ୍କର ବଜେଟ୍ ଆଏଲା ଲେଖେ କଲେକ୍ସନ ବି ରଖୁଛନ୍? ହଁ। ଆଚ୍ଛା, ଏ ଦେଖୁନ୍, ହାଫ ଟିସୁ, ବଢ଼ିଆ। ହାଫ ଟିସୁ ଆମକୁ କେତେରେ ମିଲିଯିବା? ଇଟା ଅଛେ, ଇଟାର ପ୍ରାଇସଟା ଏବେ ଅଛେ 18,000। ଇଟା ବର୍ତ୍ତମାନ ଇଟା 18,000 ଅଛେ। ହଁ। ବଢ଼ିଆ। ଯେନ୍ଟା ହାଫ ଟିସୁ ମାନେ ନର୍ମାଲି ଷ୍ଟାର୍ଟ ଅଛେ। କେତେ? ଆମନୁ ଷ୍ଟାର୍ଟ ଅଛେ 16,500। 16,500? ହଁ। ଷ୍ଟାର୍ଟିଂ ରେଞ୍ଜ? ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ହାଫ ଟିସୁ। ବାକି ଇଟା ମୋର୍ ଲାଗି କେତେ ରହେବା? ଇଟା 16,500। ଆଚ୍ଛା, ଇଟା 16,500। ହଁ। କଲେକ୍ସନ ଦେଖୁନ୍, 15,000, 20,000, ମାନେ ଫୁଲ୍ ଟିସୁ ବି ନାଇଁ ପାରେ। ଦେଖୁନ୍, କାମ କେନ୍ତା ହେଇଛେ। ତାର୍ ବାଦେ ଇଟା ଦେଖୁନ୍, ଆରେ ବାପରେ, ମାଛ ଧଡ଼ି। ହଁ। ଏ ଦେଖୁନ୍, ମାଛ ଧଡ଼ି ଆଉ ଅରେଞ୍ଜ ବଡି, ଗ୍ରୀନ୍ ଆଞ୍ଚଲ, ଗ୍ରୀନ୍ ଧଡ଼ି। ଦେଖିପାରଲେ ଭେରାଇଟି। ଇ ଶାଢ଼ୀର କଲର ଆଉ ଡିଜାଇନ ଦେଖୁନ୍ କେନ୍ତା ହେଇଛେ। ଆପଣଙ୍କୁ ଦେଖାମି ଧଡ଼ିର କାମ। ସପ୍ଟା ଅଛେ। ଇଟା ପହେଲା ଝୁଟିରେ ସପ୍ଟା। ହଁ। ଆଚ୍ଛା, ତାର ଉପରେ ଇଟା କୁଠିରେ କାଣା ରହୁଛେ? ଟେରାକୋଟା ଗୁଟେ କାଣା ରହୁଛେ ଗୁଟେ? ଟେରାକୋଟା ରହୁଛେ ଆଉ ମାନେ ଟିକେ ଅଲଗା ଅଲଗା ଡିଜାଇନ। କହେବାଟା ମୁସ୍କିଲ ହେଇଯାଉଛେ। ଆଞ୍ଚଲ ଦେଖୁନ୍। ଆଞ୍ଚଲ କାମ ଦେଖୁନ୍, ବାନ୍ଧରେ ରହୁଛେ, ଇଟା ଶଙ୍ଖ ସାଇଡରେ ରହୁଛେ ଲତା ଫୁଲ, ଇଟା ଗୁଟେ ଝୁଟିରେ ବହୁତ କିଛି ଆର୍ଟ। ପୁରା ଏଇଟା ଆମର କୋଣାର୍କ ଚକ୍ର। କୋଣାର୍କ ଚକ୍ର ନାଇଁ କେଁ? ବହୁତ ସୁନ୍ଦର ଭାବେ ଆର୍ଟ ହେଇଛେ। ଆଉ ପୁରା ଶାଢ଼ୀର ଲୁକ୍ ଆଉ ସାଇନିଂ ଆପଣମାନେ ଦେଖୁନ୍ କେନ୍ତା ଲାଗୁଛେ। ପ୍ରାଇସଟା ଅଛେ 15,000 ଅଛି। ମାତ୍ର? ହଁ। ଦେଖୁନ୍, ସମସ୍ତେ ଆରାମସେ ଘିନି ପାରବେ, 15,000 ଟଙ୍କା ପ୍ରାଇସ୍ ରଖିଛନ୍। ତ ସମସ୍ତଙ୍କୁ ଜଲଦି ଜଲଦି ପହଞ୍ଚିବାକେ ମୋର୍ ରିକ୍ୱେଷ୍ଟ ହେ, ଦେରି ବିଲକୁଲ ବି ନାଇଁ କରୁନ୍। ସପ୍ଟା। ଏ ଦେଖୁନ୍, ଧଡ଼ି ବାନ୍ଧରେ ସପ୍ଟା ତଲ ଉପର ଆପଣଙ୍କୁ ମିଲବା। ଆଞ୍ଚଲଟା ଦେଖିନଉନ୍। ବଢ଼ିଆ ଲାଗଲା ଇ କଲେକ୍ସନ ବି, ସବୁ ମନ ଲୁଭା କଲେକ୍ସନ ମାନେ ଆଏ। ଆଚ୍ଛା, ଇଟା କେତେ ତକ୍ ପଡ଼ିଯିବା? ଇଟା ଅଛେ 16,000 ଅଛେ। ଆଚ୍ଛା, ଇଟା ରହେବା 16,000। ହଁ। ଦେଖୁନ୍ କଲେକ୍ସନ, 16,000 ରହେବା। ନେକ୍ସଟ ଆର୍ ଗୁଟେ ଭେରାଇଟି ଦେଖୁନ୍, ବାପରେ, ମାନେ ଫୁଲ୍ ପେରେ ପେରେ ଦେଖୁନ୍, ଫୁଲ୍ ପେରେ ପେରେ କଲେକ୍ସନ୍। ଆଉ ଦେଖି ପାରୁଛନ୍ ବାନ୍ଧ କେନ୍ତା ପଡ଼ିଛେ, ଭାଗେ ସପ୍ଟା ବେଲେ ଭାଗେ ଶଙ୍ଖ। ଇଟା ଦେଖୁନ୍, ଇଟା କାଣା ମନ୍ଦିର ମାନେ ନାଇଁ? ଏ ସରି, ବୈତ ଉପରେ ମନ୍ଦିର। ବଢ଼ିଆ, ବଢ଼ିଆ। ଏ ଦେଖୁନ୍, ଏ ଦେଖୁନ୍, ଫଟୋ ନଉଥିବେ ଭୁଲବେ ନାଇଁ। ଟିକେ ଇତାର ରେଞ୍ଜ କେତେ ଆସବା? ଇଟା 17,500 ରେ ଅଛେ। 17,500 ଟଙ୍କା। ଏଣ୍ଡ ତକ୍ ଜୁଡ଼ି ହେଇଥୁନ୍, ଯାହା କଲେକ୍ସନ୍ ଅଛେ ସବୁ ଆପଣମାନେ ଦେଖି ପାରବେ ଆଉ ଡାଇରେକ୍ଟ ପରଚେଜ କରି ପାରବେ। ଦେଖୁନ୍, ଡାଇରେକ୍ଟ ପରଚେଜ କରି ପାରବେ, ଦେଖି ପାରଲେ। ଆର୍ ଇତାର ଲୁକ୍ ଦେଖୁନ୍ କେନ୍ତା ରହୁଛେ, ଏକ ନମ୍ବର କଲେକ୍ସନ୍ ହେଇଛେ। ଆଚ୍ଛା, କେତେ କହୁଛନ୍ ଇଟା? ଏଟା ଅଛେ 15,500 ରେ। 15,500 ଟଙ୍କା। ଆଚ୍ଛା, ଆଚ୍ଛା, ଇଟା କାଣା ସେ ଲୋଟସ୍ ପିଙ୍କ କି ବେବି ପିଙ୍କ ଇଟା? ନାଇଁ, ନାଇଁ। ଏଟା କାଇଁ ପିଙ୍କ? ଲୋଟସ୍ ପିଙ୍କ ରେ ଅଛି। ଲୋଟସ୍ ପିଙ୍କ ରେ ଅଛି ନାଇଁ କି? ଠିକ୍। ତାର ଉପରେ ଗ୍ରୀନ କଲର ଅଛି। ଆଚ୍ଛା, କଲର କମ୍ବିନେସନ ଦେଖୁନ୍, ଆଉ ଇତାର ମାନେ ବାନ୍ଧ ମାନେ ଦେଖୁନ୍ କେନ୍ତା ପଡ଼ିଛି। ପୁରା ଆପଣମାନେ କାମ ଦେଖୁନ୍ ଡିଟେଲ ଭାବେ ଆଉ ଘିନୁନ୍। ୱାଓ, ବଢ଼ିଆ ଲାଗଲା। ଆଚ୍ଛା, ଟିକେ ଇତାର ପ୍ରାଇସଟା ଆମକୁ କ୍ଲିୟର ନାଇଁ କରଲେ ମଜା ନାଇଁ ଲାଗେ। 15,000 ରେ ଅଛି। ଇଟା 15,000 ରହେବା? ହଁ। ଦେଖୁନ୍, ଇ ଡିଜାଇନ ରେ ଆର୍ ଗୁଟେ କଲର ଭେରାଇଟି ଆପଣମାନଙ୍କୁ ମିଲିଯିବା। ବ୍ରାଉନ ଆର୍ ରେଡ୍ କଲର ରେ। ବଢ଼ିଆ, ଇଟା ଗୁଟେ ବଢ଼ିଆ କଲର ଉପରେ ଦେଖେଇଛନ୍। ଭଲ୍ ଲାଗୁଛେ, ବାକି ତାର ନାଁଟା ମୁଇଁ ଜାନି ନାଇଁ ପାରବାର୍ କାଏଁ କଲର ହେବା ଯେ। ଆର୍ ଇ କଲର ଦେଖୁନ୍, ଲାଲ ଧଡ଼ି ଆଉ ନୀଲି ବଡି। ଧଡ଼ିରେ ଅଛି ଏଇଟା। ଡବଲ ଧଡ଼ିରେ ନାଇଁ? ସେଟା ଫେର୍ ଦେଖୁନ୍ କେତେ ପାଖେ ପାଖେ ପଡ଼ିଛେ, ଆର୍ ମଝିରେ ଏନ୍ତା ସପ୍ଟା ରହୁଛେ। ଆଞ୍ଚଲ କାମ ତ ଆପଣମାନେ ଦେଖି ନେଇଛନ୍। ଏ ଦେଖୁନ୍, ବ୍ଲାଉଜ ପିସ୍ ବି ରହୁଛେ। ବ୍ଲାଉଜ ପିସ୍ ଲାଗି ଆପଣଙ୍କୁ ଏତକା ପଇସା ଖର୍ଚ୍ଚା କରବାକେ ନାଇଁ ପଡ଼େ, ସବୁ ପାଟରେ ଆଟାଚ୍ ରହୁଛେ। ଆଚ୍ଛା, ଇଟା କେତେ ଟଙ୍କାରେ ଆମେ ପାଏମା ଇଟା? ଏଇଟା ଅଛି ମାତ୍ର 15,500 ରେ ଅଛି। 15,500 ଟଙ୍କା। କଲେକ୍ସନ ଦେଖି ପାରୁଛନ୍। ଆରେ ବାପରେ! ଏଇଟା ଗୋଟେ ହାଫ ଟିସୁ ରେ ଅଛି। ଆଚ୍ଛା, ଇଟା ହାଫ ଟିସୁ। ହଁ। ଏ ଦେଖୁନ୍, ହାଫ ଟିସୁ। କାମ ଦେଖୁନ୍, ଟେରାକୋଟା ଡିଜାଇନ ରେ। ଦେଖି ପାରୁଛନ୍, ପୁରା ଅରିଜିନାଲ ଟିସୁ ଆଞ୍ଚଲ, ଅରିଜିନାଲ ଟିସୁ ଧଡ଼ି, ଅରିଜିନାଲ ପାଟ ବଡି। ବଢ଼ିଆ। ଆଉ ହେ ସବୁଥି ଯେତେ ବି ଦେଖା ହଉଛେ, ସବୁ ସେମ୍ ସେମ୍ ପିସ୍ ମିଲିଯିବା। ଆଚ୍ଛା, ଆଚ୍ଛା, ଆଚ୍ଛା। ଠିକ୍। ଏଇଟା ଗୋଟେ ଦେଖିନୁ। ଟିକେ ଭିନ୍ନ ଅଛେ। ହଁ। ଦେଖୁନ୍, ଇଟା ବି ହାଫ ଟିସୁ। ଅଲଗା କଲର ରେ ଅଛି। ଆଚ୍ଛା, ଆଚ୍ଛା, ଇଟା ଗୁଟେ କେନ୍ତା ହିସାବେ ୱାର୍କ ରହୁଛେ ଇଟା? ଗୁଟେ ୟୁନିକ୍ ଷ୍ଟାଇଲ ରେ ୱାର୍କ ହେଇଛେ। ଆର୍ ଦେଖୁନ୍, ହାଫ ଟିସୁର ଲେଟେଷ୍ଟ କଲେକ୍ସନ ଦେଖୁନ୍, ବହୁତ ସୁନ୍ଦର କଲେକ୍ସନ ଦେଖବାକେ ମିଲୁଛେ। ବଢ଼ିଆ, ଏ ଦେଖୁନ୍। ଅଛି, 17,000 ରେ ଅଛି। 17,000 ଟଙ୍କାରେ। ଆଉ ଦେଖୁନ୍, ପୁରାପୁରି ସେଟଅପ୍ ବହେନକର ଘରେ ଲଗା ହେଇଛେ। ଆପଣମାନେ ଘରେ ବସିକିରି ଆରାମସେ ନୋ ଟେନସନ୍ ଝିକ୍ ଝିକ୍ ହିସାବେ ଆପଣମାନେ କିନି ପାରବେ। ଦେଖୁନ୍ ଇ କଲେକ୍ସନ ଟିକେ ଭଲ୍ ଭାବେ ଦେଖୁନ୍, କେନ୍ତା ହିସାବେ ଇଟା ସବୁ ନୃତ୍ୟ କରୁଛନ୍। ଆଉ ଦେଖୁନ୍ ଆଞ୍ଚଲ। ତାର ବାଦେ ଭଲସେ ଆପଣମାନେ ଟିକେ ଧ୍ୟାନ ଦେବେ, ନର୍ତ୍ତକୀ ମାନେ କେନ୍ ହିସାବେ ଇଟା କାଣା ବୁହିଛନ୍, ସେ ଟୁପଲି ଥି ଝୁରି ମାନେ ନି କେଁ? ହଁ, ଝୁରି ମାନେ ବୁହିଛନ୍। ଆପଣମାନେ ଦେଖୁନ୍, ବଡ଼େ ବଡ଼େ ଝୁରି ମାନେ ରଖିଛନ୍। ଝୁରି ହେଇକି ଆଲୁ ବାଇଗଣ ହେଇଛେ କି ଜାନେ। ବଢ଼ିଆ, ବଢ଼ିଆ ଲାଗଲା କଲେକ୍ସନ। ଇତାର ଦାମ ଟିକେ କ୍ଲିୟର କରୁନ୍, ମଜା ଲାଗବା। ଏଇଟା ଅଛି 19,500 ରେ। ଆଚ୍ଛା, 19,500। ହଁ। ବଢ଼ିଆ କଲେକ୍ସନ। ଆରେ ବାହ! ଲଲିତା ବିଶାଖା, ସେଟା ବି ଅରିଜିନାଲ ପାଟରେ। ଏ ଦେଖୁନ୍, ନାନୀ ବହେନ, ଅରିଜିନାଲ ସମ୍ବଲପୁରୀ ପାଟ ଶାଢ଼ୀ, ଲଲିତା ବିଶାଖା ସମ୍ବଲପୁରୀ ପାଟ ଶାଢ଼ୀ ଅରିଜିନାଲ ଉପରେ। ଦେଖୁନ୍, କେନ୍ତା ହେଇଛେ। ଇତାର ଦାମ ତ କ୍ଲିୟର ନାଇଁ କରଲେ ବିଲକୁଲ ବି ଆଗକେ ନାଇଁ ବଢ଼େ ଭିଡ଼ିଓ। ଏଇଟା ଅଛି ମାତ୍ର 19,000 ରେ ଅଛି। ଆଚ୍ଛା, ଇଟା ଆମର ଲାଗି 19,000 ରହେବା। ହଁ। 19,000 ଟଙ୍କା। କଲେକ୍ସନ ଦେଖି ପାରୁଛନ୍, ବାପରେ, ଭେରାଇଟି ଦେଖୁନ୍, ସବୁ ହ୍ୟୁଜ୍ ମାତ୍ରାରେ ଅଛେ। ଆର୍ ଇ ଶାଢ଼ୀ ଦେଖୁନ୍, ପୁରା ଅରିଜିନାଲ ପାଟ ନାଇଁ? ପୁରା। ଆଚ୍ଛା, ଇ ସପ୍ଟା ମାନେ ପୁରା ଦିହି ସାରା ରହେବା? ହଁ, ଦେଖି ନଉନ୍ ବଡିଟା ପୁରା। ଆଚ୍ଛା, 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 ଦେଖୁନ୍, ଦେଖୁନ୍। ଆଚ୍ଛା, ଆଞ୍ଚଲରେ ବି ସପ୍ଟା? ହଁ। ୱାଓ, ଦିଲ ଖୁଶ କଲେକ୍ସନଟେ ଦେଖେଇଛନ୍। ପୁରା ମ୍ୟାଚିଂ ବଡି, ମ୍ୟାଚିଂ ଆଞ୍ଚଲ ପ୍ଲସ୍ ବ୍ଲାଉଜ ପିସ୍। ଦେଖୁନ୍ କଲେକ୍ସନ, ଜଲଦି ଜଲଦି ବୁକିଂ କରି ନଉନ୍, ଯାହାକେ ଭଲ୍ ଲାଗୁଛେ। ମାତ୍ର 15,000 ରେ ଅଛି। ଇଟା 15,000? ହଁ। 15,000 ରହେବା। ଆରେ ବାହ, ଇ ଶାଢ଼ୀର ବହୁତ ଡିମାଣ୍ଡ ରହୁଛେ, ମାନେ ବହୁତ ଡିମାଣ୍ଡ ରହୁଛେ। ଆଉ ଇତାର କଲର ବହୁତ ସାରା ଭେରାଇଟି ମାନେ ଆଇସି, ହେଲେ ଇ ଶାଢ଼ୀ କେତେ କେତେ କେନ୍ କେନ୍ କଲରରେ ଅଛେ ବର୍ତ୍ତମାନ? ବର୍ତ୍ତମାନ ଅଛି, ଗୁଟେ କଲରରେ ଅଛି। ହଁ। ଆଉ ଇ କଲର ରେ ଯେନ୍ ଅଛେ, ଦୁଇ ତିନ୍ ପିସ୍ ମିଲିଯିବା। ଆଚ୍ଛା, ଆଚ୍ଛା, ଆଚ୍ଛା। ଆମେ ଟ୍ରାଏ କରୁଛୁ ଆଉ ଅଲଗା ଅଲଗା କଲର ଆନବାର୍ ଲାଗି। ଆନବାର୍ ଲାଗି। ହଁ। ଆଚ୍ଛା, ଆମର ଦର୍ଶକ ଇଟା କେତେ ଟଙ୍କାରେ ଦିଲାବେ ଇ ଶାଢ଼ୀ, ଖାସ୍ ଇ ଶାଢ଼ୀ? ଏଇଟା ଅଛି ମାତ୍ର 14,500 ରେ ଅଛି। 14,500 ଟଙ୍କା। ବାପରେ, ଦେଖୁନ୍। Most demanding. Most demanding. ଆଉ ଇତାର କଲର ଆପଣମାନେ ଦେଖୁନ୍, ଲେମନ ୟେଲୋ ରେ ଅଛେ। ଆଉ ଆପଣମାନେ ନଜର ହଟେଇ ନାଇଁ ପାରନ୍ ଇ ଶାଢ଼ୀର କାମ ଯେନ୍ତା ହେଇଛେ। ଦେଖୁନ୍, ଅରିଜିନାଲ ବମକେଇ ଆଞ୍ଚଲ, ଟିକେ ରହିଯିବେ। ଦେଖୁନ୍, ଅରିଜିନାଲ ବମକେଇ ଆଞ୍ଚଲ ବାନ୍ଧ ମାନେ ଆପଣମାନେ ଦେଖିପାରଲେ। ଆର୍ ବଡି ସାଇଡଟା ଦେଖୁନ୍ କେନ୍ତା ରହୁଛେ, ଯିଏ ଦେଖବେ ଲୁଭେଇ ଯିବେ। ଏଇଟା ଦେଖୁନ୍, ଇଟା କେନ୍ତା ରହୁଛେ, ଟିକେ ମୁଇଁ ଏକ୍ସପ୍ଲେନ୍ କରି ନାଇଁ ପାରବାର୍, ମାଫ କରବେ। ଟିକେ ଚାନ୍ଦିନୀ, ଟିକେ କେତେ ପଡ଼ବା ଯେ, ଟିକେ କ୍ଲିୟର କରୁନ୍। ହେଟା ଅଛେ 12,500 ରେ ଅଛେ। ୱାଓ, ଅରିଜିନାଲ ପାଟ 12,500। 500। ଦେଖୁନ୍, 12,500 ରେ ଆପଣମାନେ ଏଇଟା ପାଇଯିବେ। ଆଉ ଦେଖୁନ୍, ପୁରା ସମ୍ବଲପୁରୀ ବାନ୍ଧରେ ଅରିଜିନାଲ ପାଟ, ପୁରା ସମ୍ବଲପୁରୀ ବାନ୍ଧରେ ଅରିଜିନାଲ ପାଟ। ଦେଖୁନ୍, ଇଟା ପାଟଲି ହେ ବୋଧେ ଇଟା? ନାଇଁ, ନାଇଁ। ପୁରା ବାନ୍ଧ ହେ? ବାନ୍ଧ ହେ। ଦେଖୁନ୍। ଦେଖୁନ୍। ପୁରା ଦେଖୁନ୍, ଆଞ୍ଚଲ କାମ ଦେଖୁନ୍, ପୁରା ଫୁଲ ବାନ୍ଧରେ ଆଞ୍ଚଲ ୱାର୍କ ହେଇଛେ। ବଡି ସାଇଡ୍ ଦେଖୁନ୍, ବଢ଼ିଆ ଲାଗଲା। ଆର୍ ଇତାର ପରେ ଦେଖମା ଆଉ କେନ୍ କିସମର ପାଟ ମାନେ ବାହାରି ଯିବା। ଦେଖୁନ୍, ଇ ଭେରାଇଟି କେ ବଢ଼ିଆ ଲାଗଲା। ଇତାର କଲର, ଅଲଗା ଅଛି। ଡିଜାଇନ ଟିକେ ପାଖୁ ଦେଖିଦେମା। ଆଚ୍ଛା, ବଢ଼ିଆ ଲାଗଲା। ଦେଖୁନ୍, ସାଇନିଂ ଦେଖି ପାରୁଛନ୍। ଇଟା ମିକ୍ସ ହେ ବୋଧେ ଇଟା? ନାଇଁ, ନାଇଁ, ଅରିଜିନାଲ। ଅରିଜିନାଲ ହେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଞ୍ଚଲଟା ସେମ୍ ଅଛି, ବଡିଟା ଅଲଗ ଅଲଗ ଅଛି। ଆଚ୍ଛା, ଆଚ୍ଛା, ପୁରା ଅରିଜିନାଲ ହେ। ଦେଖୁନ୍ କଲେକ୍ସନ। ଏଟା ଅଛେ 15,000 ରେ ଅଛେ। 15,000, 15,000 ଟଙ୍କାରେ ଆପଣମାନେ ପାଇଯିବେ। ଇତାର ଧଡ଼ି କାମ ଦେଖୁନ୍, ରୁଦ୍ରାକ୍ଷ ଡିଜାଇନ ପଡ଼ିଛେ, ସୁପାରୀ ଡିଜାଇନ ପଡ଼ିଛେ। ନେକ୍ସଟ କଲେକ୍ସନ ଆମେ ଦେଖମା, ଇଟା ବି ଫୁଲ ବାନ୍ଧରେ ଅଛେ। ଆଉ ଶାଢ଼ୀର ଲୁକ୍ ଦେଖୁନ୍ କେନ୍ତା ଆସୁଛେ। ଆରେ ବାହ, ଅରେଞ୍ଜ ଆଞ୍ଚଲ ଦେଖୁନ୍, ବଢ଼ିଆ ଲାଗଲା। ଆର୍ ଇଟା ଦେଖୁନ୍। ଇଟା ଅଛେ 16,200 ରେ ଅଛେ। 16,200। ଆଚ୍ଛା, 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 16,200, 16,200 ଟଙ୍କା। ବଢ଼ିଆ ଲାଗଲା। ପୁରା କଲେକ୍ସନ କେ ଦେଖି ପାରୁଛନ୍। ଆର୍ ଦେଖୁନ୍, ଇଟା କାଣା ବେଲପତର କି ପିପଲ ପତର? ବେଲପତର ହେ ନି? ବେଲପତର। ବେଲପତର ତ ତିନିଟା। ଆଚ୍ଛା, ଠିକ୍। ଦେଖୁନ୍, ଆଞ୍ଚଲ ସାଇଡ୍। ଆର୍ ବଡି ସାଇଡ୍ ଦେଖିଦେମା। ଦେଖିନୁ। ଆଚ୍ଛା, ଇଟା କେତେ କହୁଛନ୍? ଇଟା ଅଛି 14,500 ରେ ଅଛି। 14,500 ଟଙ୍କା। ଆଚ୍ଛା, ଦେଖୁନ୍, ଇ କଲେକ୍ସନ, ଇତାର କଲର ଖାସ୍ କରି ବହୁତ ସ୍ପେଶାଲ ହେଇଛେ। ଦେଖୁନ୍, କଲର କମ୍ବିନେସନ ବି ବହୁତ ବଢ଼ିଆ ଲାଗୁଛେ। ଆର୍ ଦେଖୁନ୍, ଇତାର ଆଞ୍ଚଲ ସାଇଡ୍ ବଢ଼ିଆ, ଆଉ ଇତାର ବଡି ସାଇଡ୍ ଦେଖୁନ୍। ଫଟୋ ନଉଥିବେ, ଭୁଲବେ ନାଇଁ। ଆଉ ଅଛି 15,200 ରେ ଅଛି। 15,200, ଠିକ୍। ଦେଖମା ଆର୍ ଗୁଟେ କଲେକ୍ସନ କେନ୍ଟା ବାହାରିବା। ଇହାଦେ ଯେନ୍ଟା ଦେଖମା, ପ୍ଲେନ୍ ଉପରେ। ପ୍ଲେନ୍ ଉପରେ। ଦେଖୁନ୍, ଇହାଦେ ତ ଇଟା ବହୁତ ଚଲୁଛେ, ବାକି ଇତାର ଇ ଧଡ଼ି ସପଟା ଦେଖୁନ୍ ଟିକେ ଛୋଟ ରହୁଛେ। ଆଗରୁ ଆପଣମାନେ ଯେନ୍ଟା ଦେଖିଥିବେ, ଇଟା ଟିକେ ଚଉଡ଼ା ଚଉଡ଼ା ରହିସି, ଇଟା ଟିକେ ଛୋଟ ଅଛି। ଆଚ୍ଛା, ବଡିଟା ପ୍ଲେନ୍ ରହେବା ନା? ହଁ। ବଡିଟା ପ୍ଲେନ୍ ରହେବା। ଏ ଦେଖୁନ୍ କଲେକ୍ସନ। ଆଞ୍ଚଲ। ଆଞ୍ଚଲ ଦେଖୁନ୍, ପୁରାପୁରି ବ୍ଲାକ୍ ଆଞ୍ଚଲ ହେ, ଆଉ ସେଥି ଝୁଟି ଦେଖୁନ୍ କେନ୍ତା ରହୁଛେ। କଲର ମାନେ ବି ବାହାରି ଯିବା। ଦେଖୁନ୍, କଲର ଭେରାଇଟି ମାନେ ଆପଣମାନେ ଚାହିଁବେ ତ ପାଇଯିବେ। ଆଉ କିଛି କଲର ବାହାରିବା? ବାହାରିବା ଏନେ। ଏ ଦେଖୁନ୍, କଲର ଭେରିଏଣ୍ଟ ମାନେ ଦେଖୁନ୍, ଗୁଟେ ପ୍ୟାଟର୍ନରେ ବଢ଼ିଆ ଲାଗଲା। ଆର୍ ଗୁଟେ କଲର ଦେଖୁନ୍, ଏ ଟିକେ ଡିଫରେଣ୍ଟ ଅଛି। ଡିଫରେଣ୍ଟ ଅଛି। ଟିକେ ଡିଫରେଣ୍ଟ ଅଛି। ଆପଣମାନେ ନିଜେ ଧ୍ୟାନ ଦଉନ୍। ଇତାର ଧଡ଼ି ସପଟା ଦେଖୁନ୍, ଆଉ ଇତାର ଧଡ଼ି ସପଟା ଦେଖୁନ୍, ଟିକେ ନାଇଁ, ବହୁତ ଅଲଗ ରହୁଛେ। ଆଉ ଗୁଟେ ଦେଖିନୁ, ଡବଲ ସପଟା। ଇଏ ବାଗୋ, ଇଟା ତ ଆର୍ ଅଲଗ ଅଛେ। ଦେଖୁନ୍, ଇ ତିନ୍ହି ଭିତରୁ କେନ୍ସି ଧଡ଼ି ସପଟା ମ୍ୟାଚ୍ ନାଇଁ ହେବାର୍। ଦେଖି ପାରୁଛନ୍, ଆଞ୍ଚଲଟା ପୁରା ସମ୍ବଲପୁରୀ ହେ ନା? ହଁ। ବଢ଼ିଆ ଲାଗଲା। ଆର୍ ଇତାର ବଡି ସାଇଡ୍ ଦେଖୁନ୍। କେତେ କହୁଛନ୍ ଇଟା? ଇଟା ଅଛେ 12,500 ରେ ଅଛେ। ଦେଖୁନ୍, ଆଜିର ଭିଡ଼ିଓର ଲାଷ୍ଟ କଲେକ୍ସନ, ମାଛ ଧଡ଼ିରେ ଅରିଜିନାଲ ବିଚିତ୍ରାପୁରୀ ପାଟ ଶାଢ଼ୀ। ଆମେ ବହେନ କୁନୁ ଜାନମା, ଆମକୁ ଇ ଶାଢ଼ୀ ସ୍ପେଶାଲି କେତେ ଟଙ୍କାରେ ମିଲବା। ଇଟା ଦେଖୁନ୍। ଅଛେ ମାତ୍ର 12,500 ରେ ଅଛେ। 12,500 ଟଙ୍କା। ଏଇତାର ଆଉ ଗୋଟେ କଲର ବାହାରି ଯାଉଛେ। ଆଚ୍ଛା, ଆଚ୍ଛା, ଆଚ୍ଛା। Multi colour. Multi colour ନାଇଁ, ହେ ସେମ୍ ରେଞ୍ଜ ରହେବା? ହଁ, ହଁ। ବଢ଼ିଆ। ମୋର୍ ପୁରା ଆଶା ଆର୍ ବିଶ୍ୱାସ ହେ ଆପଣମାନଙ୍କୁ ଆଜିର ଭିଡ଼ିଓରେ ଆପଣମାନେ ଯାହା ବି କଲେକ୍ସନ ଦେଖିଛନ୍ ବହୁତ ଭଲ୍ ଲାଗିଥିବା। ତ ଟିକେ ଜଲ୍ଦି ଜଲ୍ଦି ପହଞ୍ଚିବାକେ ଚେଷ୍ଟା କରୁନ୍, କାଁ ହେଲା ଯେ ଭିଡ଼ିଓ ଅପଲୋଡ଼ ହଉନ୍ ସାର୍ ଷ୍ଟକ୍ ରହେବାଟା ଟିକେ ଅସୁବିଧା ହେଇଯାଏସି। ତ ଆପଣମାନେ ଜଲ୍ଦି ପହଞ୍ଚିବେ କି ଜଲ୍ଦି କଣ୍ଟାକ୍ଟ କରବେ, ଆପଣମାନେ ପାଇପାରବେ। ନାଇଁ ହେଲେ ଷ୍ଟକ୍ ଆଉଟ୍ ହେଲେ ଫେର୍ ଟିକେ ଆପଣମାନଙ୍କୁ ୱେଟିଂ ରହିବାକେ ପଡ଼ବା, ନାଇଁ ମିଲଲେ ଫେର୍ ଆପଣମାନେ ଦୁଃଖମନା କରିନେବେ ଆଉ ଫେର୍ କମେଣ୍ଟ କରି ବସବେ। ତ ସେ ଅସୁବିଧାକେ ଆପଣମାନେ ଆଉ ୱେଟ୍ ନାଇଁ କରୁନ୍, ଜଲ୍ଦି ଜଲ୍ଦି କଣ୍ଟାକ୍ଟ କରୁନ୍, ସବୁ କିଛି ମେନସନ୍ କରାହେଇଛେ। ତ ରହିଲି ମୁଇଁ, ଆଜିର ଭିଡ଼ିଓରେ ଏତ୍କିରି ଥିଲା। ଫେର୍ ଥରେ ଆପଣଙ୍କ ସହିତ ଆଉ ଚାନ୍ଦିନୀ ବହିନଙ୍କ ସହିତ ନୂଆ ଭିଡ଼ିଓରେ ଭେଟଘାଟ ହେବା। ଏକା ସାଙ୍ଗେ ଆମେ ଏଣ୍ଡ କର୍ମା। ଏକ, ଦୁଇ, ତିନି, ଜୁହାର।